ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ ମା'ର ପାକଶାଲକେ। ଇଟା ଗୁଟେ ଅଥେଣ୍ଟିକ୍ ସମ୍ବଲପୁରୀ ରେସିପି ଆଏ। ଆଉ ଆମର୍ ପଶ୍ଚିମ ଓଡ଼ିଶା ଥି ମାଖନ୍ ପତ୍ରେ ବହୁତଟେ ରେସିପି ବନା ହେସି। ଆଉ ଇ ମାଖନ୍ ପତର୍ ରେସିପିଟା ମୋର୍ ମା ବନାସନ୍, ତାଙ୍କର୍ନୁ ମୁଇଁ ଶିଖିକରି ଆପଣମାନଙ୍କୁ ସେୟାର କରୁଛେଁ। ଆଉ ଇଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଇତାର୍ ବାସ୍ନା କହୁନ୍ ନାଇନ, ଏତ୍କି ବଢ଼ିଆ ଲାଗ୍ସି ଯେ। ତ ଚାଲୁନ୍, ତାର୍ ପ୍ରୋସେସ୍‌କେ ଯିମା। ତାର୍ ଲାଗି ଆମକୁ ଦରକାର ମାଖନ୍ ପତର୍। ଆଉ ମୁଇଁ ନେଇଛେଁ ମାଖନ୍ ପତର୍ ସାତ୍‌ରୁ ଆଠଟା, ଆଉ ତାକେ ବାଛିକିରି ଧୁଇ ଧୁଆ କରି ଥୁଇ ଦେଇଛେଁ। ଆଉ ଗୁଟେ ବଡ଼ଟେ ପିଆଜ୍, ତାକେ ଲମ୍ବା ଲମ୍ବା କାଟି ଦେଇଛେଁ, ଗୁଟେ ମୁଠା କର୍ଡି, ଆଉ ବଡ଼ଟେ ପାତଲଘଣ୍ଟା, ତାକେ ବି ମୁଇଁ ପତଲା ପତଲା କରି କାଟି ଦେଇଛେଁ। ଆଉ ସେଥିରେ ବେସର ଦେମା, 1 ଚାମଚ ସୁର୍ଷୋ, ଗୁଟେ କଞ୍ଚା ମିର୍ଚା, ପାଞ୍ଚ ଛଅ କୋଲ୍ ଲେସୁନ୍, ତାକେ ଶୁଖା କରି ବାଟିଦେମା। ତାପରେ ମୁଇଁ ସେଥିରେ ଦେଇଦେଲି ହଲ୍ଦି, ସ୍ୱାଦ ଅନୁସାରେ ନୁନ୍, ଆଉ ଯେନ୍ ବାଟିକି ରଖିଥିଲା ବେସର, ତାକେ ଦେଇଦେଲି। ଏନ୍ତା ଶୁଖା କରି ବାଟବେ, ନାହେଲେ ପାନିଆ ହେଇଗଲେ ସେଟା ଭଲ୍ ନାଇଁ ହୁଏ। ଆଉ ସୁର୍ଷୋ ତେଲ୍ କଞ୍ଚାଟା ଚାମଚେ। ଆଉ ତାକେ ଭଲ୍ ଭାବେ ମିକ୍ସ କରିଦେମା, ଗୁଲେଇଦେମା। ଆଉ ରଖିଦେମା। ଆଉ ଦେଖୁନ୍, ମାଖନ୍ ପତର୍ ମୁଇଁ ନେଲି, ଆଉ ସେ ମାଖନ୍ ପତର୍ ଉପରେ ଯେନ୍ ଢେଣ୍ଟିଟା ଯେନ୍ ଟିକେ ମୋଟାଟା ଥିସି, ତାକେ ମୁଇଁ ବାହାର୍ କରିଦେଲି। ଏନ୍ତା କରି ଅଲଗେଇ ଦେବେ ଆଉ ତାପରେ ଏନ୍ତା ସିଧା କରି ମାଖନ୍ ପତର୍‌କେ ପକାବେ। ଆଉ ସେ ଭିତରେ ସେ ଯେନ୍ ବନେଇଥିଲା ମିକ୍ସଚର୍‌କେ ଦେବେ। ଯେତ୍କି ଦେଇପାରବେ ଆପଣମାନେ, ଆଉ ଟିକେ ବି ଦେଲେ ବି ଦେଇପାରବେ। ଆଉ ତାକେ ଏନ୍ତା କରି ଫୋଲ୍ଡ କରିଦେବେ। ଦେଖୁନ୍, ମୁଇଁ କେନ୍ତା ଫୋଲ୍ଡ କରୁଛେଁ, ଏନ୍ତା କରି ଫୋଲ୍ଡ କରିବେ। ଆଉ ତାପରେ ତାକେ ଉଲ୍ଟେଇକିରି ରଖିଦେମା। ଫେର୍ ଗୁଟେ ମୁଇଁ ବତଉଛେଁ। ଦେଖୁନ୍, ଏନ୍ତା ସିଧା କରି ପକାବେ ଆଉ ସିଧା ପଟେ ହିଁ ଫିଲିଙ୍ଗସ୍ ଭରବେ। ତାପରେ ଉପର ପଟୁ ଦୁହି ଆଡ଼ୁ ଆଉ ଫୋଲ୍ଡ କରିଦେମା। ତାପରେ ତଲ୍ ଆଡ଼ୁ ଫୋଲ୍ଡ କର୍ମା। ତାପରେ ଦୁଇ ସାଇଡ଼୍‌ରୁ ଫୋଲ୍ଡ କରିଦେମା। ଆଉ ତାକେ ଉଲ୍ଟେଇକିରି ଥୁଇଦେମା। ଏନ୍ତା କରି ସବୁକେ ବନେଇଦେମି। ଦେଖୁନ୍, ବନେଇ ଦେଇଛେଁ ମୁଇଁ। ତାପରେ ସେ ଯେନ୍ ମିକ୍ସଚର୍ ଗୁଲା ହେଇଥିଲା, ସେଥିରେ ପାଏନ୍ ଟିକେ ଦେଇଦେଲି, ସେ ମସଲାକେ ଗୁଲେଇଦେଲି, ଆଉ ବେସନ୍ 2 ଚାମଚ ଦେଇଦେଲି। ଗୁଟେ ଘୋଲ୍‌ଟେ ବନାମା। ତାପରେ ସେଥିରେ ଚାଉଲ୍ ଗୁଣ୍ଡ 4 ଚାମଚ ଦେମା। ଆଉ ଟିକେ ନୁନ୍ ଦେଇଦେଲି, ଆଉ ସେଥିରେ ପାଣି ଦେଇକି ତାକେ ଗୁଟେ ଘୋଲ୍‌ଟେ ବନାମି, ପାତଲା ଘୋଲ୍‌ଟେ ବନା ହେବା। ଦେଖୁନ୍, ଏନ୍ତା ମୁଇଁ ପାତଲା ଘୋଲ୍‌ଟେ ବନେଇଦେଲି। ତାପରେ ତାୱା ବସେଇକିରି ଗରମ କରିଦେଲି, ଆଉ 2 ଚାମଚ ତେଲ୍ ଦେଇଦେମି। ଆଉ ତେଲ୍‌କେ ଟିକେ ସବୁଆଡ଼େ କରିଦେମା ତାୱାର, ଯେନ୍ତା ପତରଟା ଭଲ୍ କରି ଭାଜି ହେବା। ଆଉ ଦେଖୁନ୍, ସେ ଘୋଲ୍ ଭିତରେ ସେ ଯେନ୍ ରଖିଥିଲି ମୁଇଁ ଫୋଲ୍ଡ କରିକିରି ପତର୍, ମାଖନ୍ ପତର୍, ତାକେ ବୁଥି ବୁଥିକିରି ତାୱାରେ ଦେଇଦେମି। ଏଥିରେ ମୋଟା ଘୋଲ୍ ନାଇଁ ଦେବେ, ମୋଟାଟା ଦେଲେ ଏଟା ଭଲ୍ ଭାବେ ନାଇଁ ସିଝେ, ହେଥିର୍ ଲାଗି ପାତଲା ଘୋଲ୍ ଦେବେ। ଆଉ ଗ୍ୟାସ୍‌କେ ସିମ୍ କରିକିରି ଭାଜବେ, କେତେବେଲେ ମିଡ଼ିୟମ୍ କରୁଥିବେ, କେତେବେଲେ ସିମ୍ କରୁଥିବେ। ଦେଖୁନ୍, ଯେତ୍କିଟା ପତର୍ ଧରବା, ମୁଇଁ ସେତ୍କିଟା ପତର୍ ହେଥିରେ ଦେଇଦେମି। ଆଉ ଏନ୍ତା ପତଲା ଘୋଲ୍ ଦେଇଥିଲେ ମାଖନ୍ ପତର୍ ବି ସିଝବା, ଆଉ ଭିତରେ ଯେନ୍ ଦିଆ ହେଇଛେ, ସେ କଡି ପୁର୍ଗା, ସେଟା ବି ସିଝବା ଭଲ୍ ଭାବେ। ତାପରେ ଗୁଟେ ଢାପନିରେ ଢାପିଦେମା, ଆଉ 1 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପରେ ଢାପନି ଅଲଗେଇକିରି ତାକେ ଉଲ୍ଟେଇ ଦେମି। ଆଉ ଯେତେବେଲେ ଭଜା ମୁଇଁ ଭାଜୁଛେଁ, ଗ୍ୟାସ୍ର ଫ୍ଲେମ୍କେ ସିମ୍ ରଖିଛେଁ। ଦରକାର ପଡ଼ଲେ ମଝି ମଝିରେ ତାକେ ମିଡ଼ିୟମ୍ ବି କରୁଛେଁ। ଆଉ ଏନ୍ତା କରିକିରି ଉଲ୍ଟେଇ ସାରଲା ପରେ ଫେର୍ ଥରେ ତେଲ୍ ଟିକେ ଦେଇଦେଲି, ଯେନ୍ତା ତାର୍ ପଛପଟ ବି ଲାଲ୍ ହେବା। ଆଉ ଫେର୍ ଢାପିଦେଲି 1 ମିନିଟ୍ ଲାଗି। ଆଉ ଏନ୍ତା ଉଲ୍ଟେଇ ପୁଲ୍ଟେଇକିରି ଢାପି ଢାପିକିରି ତାକେ ଲାଲ୍ ଲାଲ୍ କରି ଭାଜ୍ମା। ଦେଖୁନ୍, ଆଉ ଏନ୍ତା କ୍ରିସ୍ପି କରି ଭାଜ୍ମି। ସବୁ କେନ୍ତା କ୍ରିସ୍ପି ହେଇଛେ, ଆଉ ଭିତରେ ସେ ଯେନ୍ ଦିଆ ହେଇଛେ କରଡି, ସେଟା ବି ଯେନ୍ତା ସିଝିଯିବା, ସେଥିର୍ଲାଗି ତାକେ ସିମ୍ ଥି ଭାଜ୍ବେ। ଆଉ ଇ ଭଜାକେ ଗରମ ଗରମ ଖାଏବେ। ଆଉ ଥରେ ମୁଇଁ ଫେର୍ ବସେଇ ଦଉଛେଁ, ଯେନ୍ଟା ବାକିଟା ଥିଲା। ଯେନ୍ ରେସିପି ଆମେ ବନେଇକି ଖାଏସୁଁ, ସେ ରେସିପି ମୁଇଁ ଆପଣମାନଙ୍କୁ ଦେଖାସିଁ। ଏନ୍ତା କରିକି ସବୁକେ ମୁଇଁ ଭାଜି ନେମି। ଦେଖୁନ୍, ତିଆରି ହେଇଗଲା ମୋର୍ ମାଖନ୍ ପତ୍ରେ କଡ୍ଡି ପୁର୍ଗା। ଏନ୍ତା ବନେଇକିରି ଖାଏବେ, ନିଜର ଅନୁଭବ ଅନୁଭୂତି ମତେ ସେୟାର କରବେ। ଆଉ ଯଦି ଭଲ୍ ଲାଗଲା ବଏଲେ ନିଶ୍ଚିତ ଭାବେ ଗୁଟେ ଲାଇକ୍ଟେ କରବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ବେଲେ ବେଲ୍ ଆଇକନ୍କେ ଦବେଇ ଦେବେ, ଅଲ୍ ଅପସନ୍କେ ଦବେଇ ଦେବେ, ଯେନ୍ଥିର୍ ଲାଗି ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲା ନୋଟିଫିକେସନ୍ ଯାକ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ଦେଖୁନ୍ କେନ୍ତା ବଢ଼ିଆ ହେଇଛେ ଯେ ଇଟା। ଆଉ ଇତାର୍ ବାସ୍ନା ଏତେ ବଢ଼ିଆ ଦେସି ଯେ କହନ୍ ନାଇନ, ଟେଷ୍ଟ ବହୁତ ବଢ଼ିଆ। ଇଟା ଭାତ୍ ପଖାଲ୍ ସାଙ୍ଗେ ଖାବାର୍ ଲାଗି ବହୁତ ବଢ଼ିଆ ଆସି। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଆମେ ଆର ଥରକେ। ନମସ୍କାର।